Hey guys, welcome back to our new vlog. ତ ଗାଇସ୍, ଦେଖି ପାରୁଥିବ ଆଜି ମୁଇଁ ଇଛନ୍ ଲାଗି ଆଜ୍ ପୁରାପୁରି ବେଲ୍ ବୁଡ଼ି ଗଲାନ, ବ୍ଲଗ ନାଇଁ ବନେଇଥି। ଲିଟରାଲି ପୁରାପୁରି ଏଖା ନି ବନେଇଥି। ଠିକ୍ ଅଛି, ସକାଲୁ ମୋର ମୋବାଇଲ ଚାର୍ଜ ନି ଥି, ଲାଇଟ୍ ନି ଥି। ଲାଇଟ୍ 12-1 ବଜେ ଆସ୍ଲା, ଆର୍ 12-1 ବଜେ ଯେନ୍ ଖରା ନି କେଁ, ଆଜି ମତଲବ କି ଆଜି ବି 44-45 ଡିଗ୍ରୀ ଆଜି ବି ଖରା, 40 ଟୁ 47 ଡିଗ୍ରୀ ହେଇଥିଲା କାଲି। ଭାବ କେତେ ଖରା ହେଇଥିବ, ପୁରା ନି କଭରଟାକେ ବାହାରଲେ ପୁରା ସ୍କିନ୍, ମୁହଁ କାନ୍ ପୁରା ଜଲାଲା ବାଲା ହେଇଯାଉଛି, ପୁରା ହେନ୍ତି ଖରା। ଆର୍ ଏବେ ଇଛନ୍ ଆସିଲି ଆମର୍ ବୋର୍ ପାଖେ। ଦେଖ, ବୋର୍ ପୁରାପୁରି ଡାଉନ୍ ଚାଲୁଛେ, ପୁରା ଧୀରେ ଧୀରେ ପାଏନ୍ ବାହାରୁଛେ। କାଁ କଥା କହବ, ଜୁନା ବୁଢ଼ା ମଟର କେତେ ଚାଲବା କହ। ଆଉ ମୋର୍ ସାଇକେଲ ଦେଖ କେତେ ମସ୍ତ ଦିଶୁଛି, ପୁରା ଏକ ନମ୍ବର ଲାଗୁଛି, ପୁରା ମସ୍ତ ଦେଖିକରି। ଆର୍ ଭିଉ ଦେଖ, ଇଛନ୍ ପୁରା ସନସେଟ୍ ହଉଛି ଯେ କେତେ ମସ୍ତ ପୁରା। ଆଉ ଇଛନ୍ ମାଛ୍ ଟେ ଲଗାମୁ ବୋଲଛୁ ଆମର୍ ଇ ଚହଲାରେ, କେନ୍ତା ହେବା ଯେ। ତ ମାମୁଁ ମାନେ ଆସୁଛନ୍, ଟ୍ରାକ୍ଟର ଲାଗି ବି ନେବେ ପରେ। ତ I no ଆସବେ କେନ୍ତା ଯେ, ସେମାନେ ଆସନ୍ ତାହେଲେ ତାପରେ ଦେଖମା। ତ ଘରେ ଖାବାର୍ ଲାଗି ବି ମାଛ୍ ବି ଲଗାମୁ ବୋଲଛୁଁ, କେନ୍ତା ହେବା ଯେ। ଆଚ୍ଛା, ତ ପଟେ ମାଛ୍ ଲଗାନୁ ସକାଲୁ ସକାଲୁ, ସେଟା ଦେଖେଇ ନି ପାରିଲି। ସେଟା ଛୋଟଟା ଗୁଟେ, ଖୁବ୍ ବଡ଼ଟା ବି ନିସେ। ତ ସେଟାକେ ଭାଜି ଭୁଜା କରି ସେଟା ଟିକେ ଅଛେ ବୋଲ ତ। ତାପରେ ଏଇଟା ଫେର୍ ପାରେ ଲଗାମୁ ଯେ ସେ ତାର୍ ସାଙ୍ଗେ ଶାଗ୍ ରାନ୍ଧବେ ପରେ ରାତିକେ, ହେଥିଲାଗି ଇଛନ୍ ଫେର୍ ଥରେ ମାଛ୍ ଲଗାବାର୍ ଲାଗି କହୁଛନ୍। ତ ଘରେ ଫୋନ୍ କରିଥିଲେ, ଇଛନ୍ ମାମୁଁ ଫୋନ୍ କରିଥିଲେ, ଆରୁ ଶାଗ୍ ଡାଲ୍ ଅଛେ କେଁ ବୋଲି ପଚରୁଥିଲେ ଯେ। ତ ଶାଗ୍ ଡାଲ୍ ତ ନେଇ ନା, ତ ମାଛ୍ ମୁଛି ଲଗାମୁ ଆସ ବୋଲି ଆସୁଛନ୍ ସେମାନେ। ଆସଲେ ଦେଖମୁ ମାଛ୍ ଧରମୁ କେନ୍ତା କର୍ମୁ ଯେ। ଆଜ୍ ଦେଖ ଭମର କିରା ଗୁଟେ କେନ୍ତା ବୁଲୁଛେ ପୁରା। ଆରେ ଦେଖ ଆମର ଛୋଟଟା ଜାମ୍ ଗଛେ, ଯେନ୍ ଜାମ୍ ଫଲିଛେ ଯେ ମହା ମୁସ୍କିଲ ରେ ଭାଇ। ଦେଖି ଦଉଛେ ପୁରା ଦେଖ। ପୁରା ଝୋପା ଝୋପା ଫଲିଛେ ନା ପୁରା। ଇଟା ଗଛ ନି ବଲବ, ଦେଖ। ଆର୍ ଇଆଡ଼େ ଫଲୁଛେ, ଇଆଡ଼କେ ଫୁଲ୍ ଦଉଛେ। ଫଲୁଛେ ଆର୍ ଫୁଲ୍ ଫୁଟୁଛେ, ଫଲୁଛେ ଆର୍ ଫୁଲ୍ ଫୁଟୁଛେ। ଗଛ ନି ବଲବ, ଛୋଟ ଗଛେ କେତେ କେତେ ଫଲ୍ ଫଲିଛେ ଖାଲି। ଆର୍ ଇ ଗଛ କେ ନି କେଁ, ଇଡ଼ିକି ଇଡ଼ିକି ଟା ମାନେ ଛୁଆ ମାନେ ଅଛନ୍ ଆମର୍ ଗାଁର, ଛୁଆଟା ମାନେ ସବୁ ଗାଧି ହେସନ୍ କିନି ଆମର୍ ଚହଲାକେ। ଆଦି ହେଲେ ଗଛ କେ ରୋହାଣ୍ଟିଛନ୍ ନା ଖାବା ଲାଗି। କେବକେ ବଡ଼ ହେବା, ଜାମ୍ ଖାଏମୁ ବୋଲିକରି। ଇ ଗଛ ଦେଖୁଛ ତ, ଚଘି ଦେଲେ ମରି ଯିବା ରେ ବା, କେଡ଼େ ବଡ଼ ଗଛ ଏଟା। ଆଏ କି ନି? ମାର୍କେଟ ଯେମିତି ଏମିତି ଅଛେ, ଚାହାର ଚହଲାରେ ବି ଆମର ଖୁବ୍ ପାଏନ୍ ନି ନା, ପାଏନ୍ ନି ପୁରା ଖାଲି ବୋର୍ ବନିଛେ ସିନା ନା, ହେଲେ ବୋର୍ର ପାଏନ୍ ନି ନା, ଏଟା ଏଥିକେ ଯାଉଛେ ଆମର, ଏଆଡ଼କେ ଧାନ୍ କେ ଯାଉଛେ, ଧାନ୍ ମାନେ ବାହାରୁଛେ କିନି ଏଟା। ହେଲେ ଧାନ୍ କେ ଯାଉଛେ, ଧାନ୍ ପୁରା ମରି ଯାଉଛେ। ତ ଯେତେ ଖରା ଯେ କାଣା କହେବ, ଯେତେ ପାଏନ୍ ଡାଲବ ହେତେ ଶୁଖି ଯାଉଛେ ପାଏନ୍, ଯେତେ ଖରାରେ ନି। ରେ ବୋଲଛେ, ଏଟା ଦେଖ ବୋଟଲ ଗୋଟେ କେନ୍ତା ଦିଶୁଛେ। ଏହା ଦେଖ, ଚହଲାରେ ଏତ୍କି ପାଏନ୍ ଅଛେ ଖାଲି। ମଜା ଛାତେକ୍ ପାଏନ୍ ଅଛେ ନା, ଖୁବ୍ ପାଏନ୍ ନି ନା। ଏତ୍କିରେ ହେଲେ ଫୁଲ୍ ହେଲେ ଏଟା ବନେ ପାଏନ୍ ଟିକେ ରହେସି। ଆଗେ ତ ଗାଢା ବହୁତ ଥିଲା, ଆଗେ 10 ଫୁଟ ପ୍ଲସ୍ ଥିଲା, 10.5, 15 ଫୁଟ, ଉପରନୁ 15 ଭାବିନିଅ। ହେଲ୍ ତଲନୁ 10 ଥିଲା, ବେଲେ ଉପରନୁ 15 ଭାବିନିଅ, ହେତେ ଫୁଟ ବାରି ଥିଲା। ଏବେ ନି ନା ସବୁ ପାଟି ହେଇଗଲାନ, ଉପର ଦେଖ ଏଟା ଟିକେ କେତେ ଖାଲି ଖାଲି ହେଇଗଲାନ। ଏନେ ଇନର୍ ସବୁ ମେଟ୍ ପୁରାପୁରି ମଝାକେ ପଲେଇଯାଇଛେ, ମଝାରେ ଯେନ୍ କାଦୋ ହେସି ଯେ ନି କହନା, ପୁରା ମୋର୍ ଏତ୍କି ଏତ୍କି କାଦୋ ବୁଡ଼ି ଯାଏସି ଭିତରେ ନେ। ଏବେ 2 ଦିନ ଚୁନ୍ ମାରନୁ ଯେ କାଦୋ ଟିକେ ଜାମ୍ ହେଲା ବା ଲାଗୁଛେ, ଟିକେ ହେତେ ବି କାଦୋ ନି ଭାସବାର୍, ଯେନ୍ଟା ଭାସୁଥିଲା କିନି ସେଟା ହେତେ ବି ନି ଭାସବାର୍ ତାହେଲେ, ଟିକେ କମ୍ କମ୍ ଭାସୁଛେ। ଆର୍ ବି ତିନ୍ ଚାର୍ ବସ୍ତା ଚୁନ୍ ଆନିକି ଡାଲବାର୍ ଲାଗ୍ବା, 10-10 କିଲୋ ବାଲା। ତ ଗୁଟେ ପାକେଟ୍ ଡାଲା ହେଇଛେ, ଆଉ ଆର୍ ଡାଲବାର୍ ଲାଗ୍ବା, ଆର୍ ନି ହେଲେ ବି ଦୁଇ ତିନ୍ ପାକେଟ୍ ଡାଲଲେ ପୁରା ପାଏନ୍ ପୁରା କ୍ଲିୟର୍ ହେବା କିନି। ତାରପରେ ବୋରର୍ ପାଏନ୍ ଡାଲମା, ଏଥି ପୁରା ଫୁଲ୍ କରି ପୁରାମୁ ଆର୍ କାଣା କର୍ମା। ଆରୁ ଦେଖ ପୁରା ମସ୍ତ ଭିଉ ଆସୁଛେ। ଇଛନ୍ ଯେ ଏତ୍କି ବେଲର୍ ପାଗ୍ ଟିକେ ନି କେଁ, ଭଲ୍ ଲାଗ୍ସି, ଯେ ଜାଦା ଖରା ନି ଯାବାର୍ କିଛି ନି, ଖରା କରୁଛେ, ଏତ୍କି ବେଲର୍ ଟିକେ ପାଗ୍ ଭଲ୍ ଲାଗ୍ସି। ଏଣେ 5 ବାଜିଲାନ ଦେଖ, 5 ବାଜିଲା ମାନେ 5 ବାଜିଲାନ, ଏତ୍କି ଅଛେ ତାଲି ଖରା ଇଛନ୍ ବି। 4 ବଜେ ବି ବାହାରି ନି ପାର ତମେ, 4:30 ବଜେ ବି ବାହାରି ନି ପାର, ଏତ୍କି ଖରା ଏ ପୁରା। ହେଲେ ଖଟ୍ ଅଛେ, let's C କାଣା ହଉଛେ, ଏଟା ଜାଲ୍ ଦେଖ, ଏନା ବସିଛୁ ରେ ଭାଇ। ସେଇଟା ନା, ମଶାରୀ ବାଡ଼ି ହେ। ମଶାରୀ ବାଡ଼ି ହେ ସେନ। ଯା, ରଖିଦେବୁ, ଯା। ଥୋ ନା ରେ ବେଟି, ତ ନା, ଘର ନା। ନାଇଁ, ନାଇଁ, ହଟି ଯାଇଛେ ରେ, କେରା। ଖୁବ୍ ବେଲ୍ ନି ଲାଗେ ନା। ଏଟା ହାଇୱା ଏ। ଏଟା ସେଥି ବ୍ରିଜ କାମ ଲାଗି ନଉଥିବା। Check it out, guys. ଥିବା ଗିଟି ଗୁଟା ଆନୁଛେ ଯେ। ଟ୍ରାନ୍ସଫର କରିଦେଇଥିବା। କାହାକେ ସାଣେଟା ଗୋଟେ ଧରିଥିଲା ଜାଗା। ଆସିଲେ କେଁ ଉଠି?